ହ୍ୟାଲୋ ସାଙ୍ଗମାନେ, welcome to my new vlog। ତ ଆଜି ସନ୍ଧ୍ୟାରେ ଅଛେ ମୁଇଁ ଘରେ, ଆଉ ମୋର୍ ପାଖେ ଗୁଟେ ଅଛେ ଆଲବମ୍, ଯେନ୍ଟା କି ଆଜି ଆମେ ଦେଖମା, ଯେନ୍ଟା କି ଡବା ବାଲା ଅଛେ। ଦେଖ, ଡବା ଦେଖବାର୍ ବହୁତ ସୁନ୍ଦର ଅଛେ। ଆଉ ଏଠାନେ ଯେନ୍ତା କି ଲାଗିଛେ, ଏଇଟା ଏଥିରେ ଅଛେ ଫଟୋ, ଯେନ୍ଟା କି ଏଟା ପେପର ଲଟକା ହେଇଛେ। ତ ଏଠାନେ ଆମେ ଏଟା ଉସ୍କେଇକି ଦେଖି ପାରମା ଏଥିରେ। ତ ଦେଖ, ବହୁତ ସୁନ୍ଦର ଅଛେ, ଯେନ୍ଟା କି କଭର ଇଟା। ତ ଏଟା ଆମେ ଲଟକେଇ ଦେମା, କଷ୍ଟମର ତାକେ ହିଟେଇକି ଦେଖବା ସେ। ଆଉ ଇଟା ଦେଖ, ଇଟା ଅଛେ ଲକ୍, ଯେନ୍ଟା କି ଲକ୍ ମୁଇଁ ଖୋଲିଲି, ଓପନ୍ ହେଇଗଲା। ତ ବକ୍ସ କେ ଦେଖ, ଦେଖବାର୍ ଲାଗି ବହୁତ ସୁନ୍ଦର ଅଛେ, କେତେ ଓଜନ ବି ଅଛେ ବକ୍ସ ଆମର, ତ କ୍ୟାରି କରବାର୍ ଲାଗି ଭଲ ଲାଗ୍ବା ଏଇଟା। ତାରପରେ ଆଲବମ୍ ଦେଖମା ଆମର। ଆଲବମ୍ରେ ବି ସେମ୍ ଅଛେ ଏଠାନେ। ତ ଏଟା ଯେନ୍ତା କି ମୁଇଁ ଉସ୍କେଇ ଦଉଛେଁ। କଭର ପ୍ରିଣ୍ଟିଂ ଦେଖ, ବହୁତ ସୁନ୍ଦର ଦିଶୁଛେ ଫଟୋ। ତ ଏଟାକେ ଆମେ ଫେର୍ କ୍ଲୋଜ୍ କରିଦେମା। ତ ପହଲା କଭର, ପହଲା ପେଜ୍ ବି ଅଛେ, ମୋଟା ହେଇକିରି ଅଛେ। ଆଉ ତାରପରେ ଗୁଟେ ପେଜ୍ ଅଛେ, ନେକ୍ସଟ ଆଉ ଗୁଟେ ପେଜ୍ ଅଛେ। ତାରପରେ ଫଟୋ ଦେଖ, ପ୍ରିଣ୍ଟିଂ ବହୁତ ହି ବଢ଼ିଆ ଆସିଛେ। ଦେଖବାର୍ ଲାଗି ବହୁତ ସୁନ୍ଦର ପ୍ରିଣ୍ଟ ଅଛେ। ଫଟୋ ଦେଖ କେନ୍ତା ଅଛେ। ତ ଦେଖ, ଆଲବମ୍ ବହୁତ ବଢ଼ିଆ ଅଛେ ଦେଖବାର୍ ଲାଗି। ଇଟା ପେଜ୍ ଅଛେ ଆମର 33, 33ଟା ପେଜ୍ ବନା ହେଇଥିଲା ଆଲବମ୍ର। ତ ଡିଜାଇନ ବି ବହୁତ ବଢ଼ିଆ ଅଛେ, ପ୍ରିଣ୍ଟିଂ। ତ ଆଲବମ୍ ଦେଖବାର୍ ଲାଗି ବହୁତ ବଢ଼ିଆ ଅଛେ ପ୍ରିଣ୍ଟ, ଯେନ୍ଟା କି ବକ୍ସ ବାକି ଡବା ଅଛେ ଏଇଟା। ତ ଆଲବମ୍ ସବୁ ହେଲା, ସୁଟ୍ ବି ଆମର ଥିଲା, ଆଉ ଡିଜାଇନ ବି ମୋର ଅଛେ, ଆଉ ପ୍ରିଣ୍ଟିଂ ବି ଆମର ଏନ୍ତା ପଠେଇଥିଲି, ଯେନ୍ଟା କି ଆଇଛେ ପ୍ରିଣ୍ଟିଂ। ତ ଆଲବମ୍ ଡିଜାଇନ ଲାଗି ବି ଆଉ ଫଟୋସୁଟ୍ ଲାଗି ବି ଫଟୋ ଯାହାକେ ଯଦି ଡିଜାଇନ କରବାର ଅଛେ, ମତେ କହିପାର, ଆଲବମ୍ ଡିଜାଇନ କରବାର ଲାଗି, ଆଉ ପ୍ରିଣ୍ଟ ବି କରିଦେମା ଏନ୍ତା ବହୁତ ବଢ଼ିଆ। ତ ଏଥିଲାଗି ଖାସ୍ କରି ମୋର୍ ଭିଡ଼ିଓ ମାନେ ଆସି ନାଇଁ ପାରେ, କାଏଁ କି ଆମେ ବିହାଘରେ କ୍ୟାମେରା ନେଇକିରି ସୁଟ୍ କରିକିରି ଆସ୍ଲା ପରେ ଫେରି ଏଡିଟିଂ ଫେଡିଟିଂ ସବୁ ଚାଲ୍ସି। ତ ଏଖେନ୍ ବିହା ସିଜନ୍ ସରିଯାଇଛେ, ଖାଲି ଏଡିଟିଂ ଲାଗି କଣ୍ଟିନ୍ୟୁ ଆମର୍ କାମ୍ ଚାଲିଛେ, ଏଖେନ୍ ବି ଉସ୍ତାଦ ନାଇଁ ନ। ତ ଦେଖବାର୍ ଲାଗି ଆଲବମ୍ ବହୁତ ସୁନ୍ଦର ଲାଗୁଛେ। ତ ଠିକ୍ ଅଛେ, ଆଜିର ଭିଡ଼ିଓ ଏତ୍କି ଆଏ। ତ ଠିକ୍ ଅଛେ, ନେକ୍ସଟ ଭିଡ଼ିଓ ଆସ୍ମା କିଛି ଅଲଗା ଭିଡ଼ିଓ, ଯଦି ଟାଇମ୍ ମିଲବା ବୋଲେ ହେନ୍ତା ଭିଡ଼ିଓ ବନାମା। ତ ଏଇଟା ମୁଇଁ ରଖିଦେସି, ପ୍ୟାକ୍ କରିଦେମା। ତ କଷ୍ଟମରକେ ଦେବାର ଅଛେ ଆମର। ଖାସ୍ କରି ମତେ ବକ୍ସଟା ବହୁତ ବଢ଼ିଆ ଲାଗଲା, ଟିକେ କଷ୍ଟଲି ଅଛେ ବକ୍ସଟା। ତ ଠିକ୍ ଅଛେ, ଫିର୍ ଆସ୍ମା ଅଲଗା ଭିଡ଼ିଓ ଥି।